Hello guys, welcome back our new vlog. ଆପଣମାନଙ୍କୁ ମୋର୍ ବ୍ଲଗ୍ରେ ସ୍ୱାଗତ କରୁଛେଁ। ଏଇଟା ଗୁଟେ ନୂଆ ଫ୍ରେଶ୍ ବ୍ଲଗ୍। ଆଉ ମତେ ବି ଟିକେ ଭଲ୍ ବି ଲାଗ୍ବାର୍ ନାଇଁ, କିଛି ନାଇଁ। ଆଉ ହେନ୍ତି ତ ହେଥିଲାଗି ବ୍ଲଗ୍ କିଛି କରିନା, କିଛି ନାଇଁ। ଆଉ କାଲିକା ଏନ୍ତା ସନ୍ଧ୍ୟା ଟାଇମ୍ରେ ଆମର୍ ଆୟାନ ବ୍ଲଗ୍ ବନଉଥିଲା, ତ ସେ ଏବେ ଟିକେ ଟିକେ ବ୍ଲଗ୍ ବନାସି। ଘାଏ ଘାଏ ବୁଝିଥିଲେ ବେଲେ ଫୋନ୍ ଦେଇଦିଅ କହେଲା, ନିଜେ ହେଟା ସେ ବନଉଥିଲା। ମୋର୍ ମାର୍ ମୋବାଇଲ୍ରେ ବନାଲା, ମୋର୍ ମୋବାଇଲ୍ରେ ବନାଲା ବେଲେ ସେ ଏଇଟା ବ୍ଲଗ୍ ଷ୍ଟାର୍ଟ କରିଥିଲା, କାଣା କାଣା କହୁଥିଲା, ତ କାଟି କୁଟା କିନା ଜାଣା ବି ଆପଣମାନଙ୍କ ସାଙ୍ଗେ ଜଷ୍ଟ ଟିକେ ଟିକେ ସେୟାର କରୁଛେଁ। ଆଉ ତାପରେ କି ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଭଲ୍ ବେଲେ ହେନ୍ତା ଭଲ୍ ହିଁ ନାଇଁ ଲାଗ୍ବାର୍। ଇହାଛିନ୍ ତ ଭାଇରାଲ୍ ଜର୍ ଚାଲୁଛେ, ଜର୍ ନାଇଁ ଲାଗ୍ବାର୍ ମତେ, ଏନ୍ତା ଜଷ୍ଟ ଖାଲି ମୋର୍ ତଣ୍ଟି ଚେଉଁଛେ ଆଉ ମୁଡ଼୍ କାନ୍ ଟିକେ ଟିକେ ଦରଜ୍ ଦଉଛେ ଥଣ୍ଡା ଲାଗି। ମୁଇଁ ପୁରା ଗାଧି ଗୁଧା କିନା ମୁଇଁ ମନ୍ଦିର୍ ବି ପଲେଇ ଯାଇଥିଲି ବେଲେ ସେଥିର୍ଲାଗି ସାୟଦ୍ ମତେ ବେଶୀ ଟିକେ ଭଲ୍ ନାଇଁ ଲାଗ୍ବାର୍ ମତେ ଯାହା ଲାଗ୍ଲା। ତ ରାପି ରୁପି ବି ହେଇନାଇଁ, କିଛି ନାଇଁ, ବାଲ୍ ଧୁଇଥିଲି। ଆଉ ତାପରେ କି ଆଜିର ବ୍ଲଗ୍ରେ ଆପଣମାନଙ୍କର୍ ଲାଗି ଗୁଟେ ରେସିପିଟେ ସେୟାର କରୁଛେଁ। କିଛି ତ ବ୍ଲଗ୍ କରିନାଇଁ, କିଛି ନାଇଁ, ତ ରେସିପି ହିଁ ସେୟାର କରୁଛେଁ ଆପଣମାନଙ୍କର୍ ଲାଗି। ଆଉ ଯେନ୍ ମୁଇଁ କହିଥିଲି ନ୍ୟୁ ଇୟର୍ ଲାଗି ଗୁଟେ ନୂଆ ରେସିପିଟେ ଆନମି, ମିଠାଟେ, ମିଲ୍କ କେକ୍ ଯେନ୍ଟା କି, ସେଟା ମୁଇଁ ବନେଇ ସାରିଛେଁ, ଭିଡ଼ିଓ ବି କରି ସାରିଛେଁ। ସେଟା କାଲି ଆଡ଼କେ ଅପଲୋଡ଼ କରମି, ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରମି। ଆଉ ପୁରା ଯେନ୍ତା ମୁଇଁ ଟେଷ୍ଟ କରିଥିଲି, ପୁରା ଖୁଆ ଲେଖାନ୍ ଲାଗୁଥିଲା। ମୁଇଁ ପୁରା ଛୋଟ୍ଟେ ବନେଇଥିଲି, ଲେକିନ୍ କେନ୍ତା ଲାଗ୍ବା କେନ୍ତା ନାଇଁ ବୋଲିକିନା, ଲେକିନ୍ ପରଫେକ୍ଟ ହେଇଥିଲା, ଭଲ୍ ବି ଲାଗ୍ଲା। ଆଉ ସେଥିର୍ ରେସିପି ଆପଣଙ୍କୁ ବହୁତ ଜଲ୍ଦି କାଲି ଆଡ଼କେ ମିଲିଯିବା। ତ ଆଜି ଗୁଟେ ନୂଆ ରେସିପିଟେ ସେୟାର କରମି। ଚାଲୁନ୍ ଦେଖମା ଆଜ ରେସିପି ମୁଇଁ କାଣା ବନେଇଥିଲି, କାଣା ନାଇଁ, ଆପଣମାନଙ୍କ ସାଙ୍ଗେ ସେୟାର କରୁଛେ। ଯଦି ଆପଣମାନଙ୍କୁ ମୋର୍ ବ୍ଲଗ୍ଟା ଭଲ୍ ଲାଗ୍ସି, ଲାଇକ୍ ଗୁଟେ ଦେଇଦେବେ, ସେୟାର କରିଦେବେ, କମେଣ୍ଟ ବକ୍ସରେ କମେଣ୍ଟ କରବେ। ମୋର୍ ବ୍ଲଗ୍ ଆଜିକା ଆପଣମାନେ ଯଦି ନୂଆ ଦେଖୁଛନ୍, ଯଦି ଚ୍ୟାନେଲ୍ ଯଦି ଭଲ୍ ଲାଗଲା, ଇଜି ରେସିପି ଆପଣମାନଙ୍କୁ ଯଦି ବେଶୀ କିଛି ବି ଭଲ୍ ଲାଗଲା, ବେଶୀ କିଛି ବେଲେ ରେସିପି ବନାବାଟା ଭଲ୍ ଲାଗଲା କି ମୋର୍ ଡେଲି ବ୍ଲଗ୍ ଯେନ୍ଟା ମୁଇଁ ଦେସି ସେଟା ଭଲ୍ ଲାଗଲା, ତ ଆପଣମାନେ ଜଲ୍ଦି ଯାଉନ୍ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ଯେନ୍ ବେଲ୍ ଆଇକନ୍କେ ପ୍ରେସ୍ କରିଦେବେ ଯେ ଯେତେ ବି ଭିଡ଼ିଓ ଅପଲୋଡ଼ କରମି ଆପଣମାନଙ୍କ ନିକେ ନୋଟିଫିକେସନ୍ ଯିବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଆଉ ନୂଆ ରେସିପିଟେ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରୁଛେଁ। ହ୍ୟାଲୋ। ଇଟା ନାନୁ, ହ୍ୟାଲୋ କର। ହ୍ୟାଲୋ। ଫିର୍ ଇଟା ଆନା। ଆନା ଯେନ୍ତି। ଜଲ୍ଦି, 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 ଜଲ୍ଦି। ଏନ୍ତା ଧରବୁ ବୋଲେ ସିନା ଭିଡ଼ିଓ ହେବା। ଧରି। ଆରେ, ଇଟା ନାନୁ। ଇଟା ନାନୁ ଏ। ଫିର୍ ଇଟା ଜୟନ୍ତୀ ମା, ଆନା। ହାଏ, ହାଏ। ଇଟା ବାବୁ, ଇଟା ବାବୁ। ଇସ୍ ନାନୁ, ଆମେ ଭିଡ଼ିଓ ଗେମ୍ ଖେଲ୍। ହ୍ୟାଲୋ ଗାଇସ୍, ଆଜିକା ମୁଇଁ ଗୁଟେ ଭେଣ୍ଡିର ରେସିପି ସେୟାର କରମି। ଆପଣମାନେ ଦେଖିଥିବେ, ଭେଣ୍ଡି ଭଜା କରିକିନା ଖାଏସନ୍, ଭେଣ୍ଡିକେ ବେସୁଆରେ ରାନ୍ଧିକିନା ଖାଏସନ୍, ଭେଣ୍ଡିକେ ଆପଣମାନେ ମସଲା କରିକିନା ଖାଏସନ୍, ଭାଜିକିନା ଫ୍ରାଏ କରିକିନା ଖାଏସନ୍। ଲେକିନ୍ ମୁଇଁ ଆଜିକା ଭେଣ୍ଡିର ଗୁଟେ ନୂଆ ରେସିପିଟେ ଆପଣମାନଙ୍କ ସାଙ୍ଗେ ସେୟାର କରମି, ଯେନ୍ଟା କି ମତେ ଭେଣ୍ଡି ବିଲକୁଲ ବି ପସନ୍ଦ ନାଇଁ ଲାଗେ। ତ ଇ ରେସିପି ଯେତେବେଲେ ମୁଇଁ ବନେଇଥିଲି, ଖାଇଥିଲି, ମତେ ଭଲ୍ ଲାଗିଥିଲା। ସୋ ହେଥିଲାଗି ଆପଣମାନଙ୍କୁ ବି ଆଜିକା ଇ ରେସିପିଟା ସେୟାର କରୁଛେଁ। ଆଉ କେନ୍ତା ବନାଲି, କେନ୍ତା ନାଇଁ, ଦେଖୁନ୍, ମୁଇଁ ବହୁତ ବୋଇଲେ ବହୁତ କମ୍ ବନେଇଥିଲି, କାହିଁକିନା ଭଲ୍ ଲାଗ୍ବା ନାଇଁ ଲାଗ୍ବା, ଫେର୍ ଘରେ କାଣା କହେବେ କାଣା ନାଇଁ। ମୋର୍ ମସଲା ଦେଇକିନା ବି ଫ୍ରାଏ କରସନ୍, ଆଉ ବହୁତ କିଛି ବି ବନାସନ୍ ବି ବେସାର ଦେଇକିନା, ତ ଭେଣ୍ଡି ଖଟା ବି କରସନ୍। ତ ଆଜିକା ଆପଣମାନଙ୍କୁ ଦେଖେଇ ପକଉଛେ ନୂଆ ରେସିପିଟେ। ଭେଣ୍ଡିକେ ବି ଭଲସେ ଧୁଇ ଦେଇଥିଲି, ତାପରେ ମୁଇଁ ଏଇଟା କାଟି ଦେଇଥିଲି ଭେଣ୍ଡିକେ। ତାପରେ ଆଗେ ଆମେ ଇନୁ ପେଷ୍ଟରେ କାଣା କାଣା ଦେମା ଯେ ମୁଇଁ ଏଇଟା ସବୁ ନଉଛେ। ଆଉ ଦେଖୁନ୍, ଟମାଟୋ ନେଲି, ତାପରେ ଆଗେ ପିଆଜ ନେଲି କାଟିକିନା, ଆଉ ମତେ କଞ୍ଚା ମିର୍ଚା ବି ଦରକାର ଥିଲା, ଲେକିନ୍ ମୋର୍ ମା ନାଇଁ ଦିଏ, ରାଗ୍, ସବୁବେଲେ ଖାଲି ମିର୍ଚା ଖାଉଛୁ ବୋଲିକିନା ଗାଲି ଦେସି ବୋଲେ ହେଥିଲାଗି ବୋଲିକିନା ମୁଇଁ ମିର୍ଚା ଦେଇ ନାଇଁ। ଆଉ ଲେସୁନ୍କେ ଦେଇ ଦେଇଥିଲି। ଆଉ ଏଥିରେ ପେଷ୍ଟ ବନାବାର୍ ଲାଗି ଏଥିରେ ଆଲୁ ଆପଣମାନେ ଦେଇ ବି ପାରବେ ଆଉ ସ୍କିପ୍ ବି କରିପାରବେ, ସେଟା ଆପଣମାନଙ୍କର ହିସାବରେ। ମୁଇଁ ଆଲୁକେ ଏନୁ ପିସ୍ ପିସ୍ କରିକିନା କାଟି ଦେଇଛେ। ଏଇଟା ମୁଇଁ ଗୁଟେ ହିଁ ଆଲୁ ନେଇଛେ, କାହିଁକିନା ଆମର୍ ଘରେ ଆଲୁ ବହୁତ କମ୍ ଖାଏସନ୍, ଡାଏଟ୍ କରୁଥିସନ୍ ତ ହେଥିଲାଗି ବହୁତ କମ୍ ଖାଏସନ୍। ହେଥିଲାଗି ମୁଇଁ ଆଲୁକେ ଗୁଟେ ହିଁ ନେଇଛେ, ଯେନ୍ଟାକି ମୁଇଁ ଖାଏସି ଆଲୁ। ତ ଇନୁ ଦେଖୁନ୍, ମୁଇଁ ଭେଣ୍ଡିକେ ରଖିଦେଇଥିଲି। ତାପରେ ଇନୁ ଟିକେ ନୁନ୍ ଦେଇଦେମା ଆମେ ସ୍ୱାଦ ଅନୁସାରେ। ତାପରେ ଆମେ ଇନୁ ଟିକେ ଦେଇଦେମା ବେସନ୍, ଯେନ୍ଟାକି ମତେ ଇ ଭେଣ୍ଡିକେ ଫ୍ରାଏ କରବାର୍ ପଡ଼ବା ଆଉ ଆଲୁକେ ବି ଫ୍ରାଏ କରବାର୍ ପଡ଼ବା। ତ ମୁଇଁ ଇନୁ ଦେଇଦେମି ବେସନ୍, ଯେନ୍ଟାକି ଭଲସେ ପୁରା ମିକ୍ସ ହେଇପାରବା, ହେ ଟାଇପ୍ର ହିଁ ମୁଇଁ ବେସନ୍ ନେଇଛେ। ତାପରେ ଏକିର୍ ମୁଇଁ ଇଟା ଭଲସେ ମିକ୍ସ କରିଦେମି। ଫାର୍ଷ୍ଟ ଆମେ ଦେଖୁନ୍, ମୁଇଁ କରେଇ ଗରମ୍ କରବାର୍ ଲାଗି ଛାଡ଼ି ଦେଇଥିଲି। ତାପରେ ଗରମ୍ ହେଇସାରିଲା ବାଦ ତାପରେ ଏକିରେ ମୁଇଁ ଇଟା ସୁରଷୋ ତେଲ୍ରେ ହିଁ ରାନ୍ଧୁଛେଁ। ତ ମୁଇଁ ଭେଣ୍ଡିକେ ଆଜି ମୁଇଁ ଫ୍ରାଏ କରମି, ଜଷ୍ଟ ଟିକେ ରେଡ଼୍ ବ୍ରାଉନ୍ ହେବାର୍ ତକ୍। ଟିକେ ଜଷ୍ଟ ହାଲକା ହାଲକା ରେଡ୍ ବ୍ରାଉନ୍ ହେବାର୍ ତକ୍ ଫ୍ରାଏ କରବାର୍ ଅଛେ। ଟିକେ ରେଡ୍ ବ୍ରାଉନ୍ ହେବାର୍ ତକ୍ ଫ୍ରାଏ କରବାର୍ ଅଛେ ଏଇଟା। ଏଟା ଆପଣମାନେ ଭାତରେ ବି ଖାଇପାରିବେ, ଭାତରେ ଖାଇଲେ ଭଲ୍ ଲାଗ୍ବା। ଏଛେନ୍ ଆଲୁକେ ଫ୍ରାଏ କରମି। ଆଲୁ ବି ଫ୍ରାଏ ହେଇଗଲାନ, ଆମେ ଆଲୁକେ ବି କାଢ଼ିଦେମା। ପୋଡ଼ିଗଲାନ। ତାପରେ ମୁଇଁ ସେ ଯେନ୍ ତେଲ୍ ଅଛେ, ସେଥିରେ ମୁଇଁ ପକେଇଦେମି ଜିରା। ମୁଇଁ ପକେଇଦେମି ପିଆଜ୍। ତାପରେ ମୁଇଁ ଏଇଟା ପକେଇଦେମି ଅଦାର ପେଷ୍ଟ। ପଡ଼ଲା ରେଡ୍ ଚିଲି ପାଉଡର ଆଉ ହଲ୍ଦି ପାଉଡର, ଗରମ ମସଲା ପଡ଼ଲା। ଆଉ ତାପରେ ଯାଇକି ମୁଇଁ ଜିରା ପାଉଡର ପକେଇଦେଲି। ସବୁ ପାଉଡର ପକେଇ ସାରିଲା ବାଦ ତାପରେ ଆମେ ଏଇଟା ଭଲସେ ମିକ୍ସ କରିଦେମା। ଆଉ ମସଲା ଟିକେ ଭଲସେ ହେବାର୍ ତକ୍ ଆମେ ଏଇଟା ଛାଡ଼ିଦେମା। ତାପରେ ଏନୁ ସ୍ୱାଦ ଅନୁସାରେ ନୁନ୍ ପକେଇଦେମା। ତ ଆପଣମାନେ ଦେଖିପାରୁଥିବେ, ପୁରା କଲର୍ କେନ୍ତା ଚେଞ୍ଜ ହେଇଗଲାନ। ସ୍ଲିମ୍ କରିକିନା ଆମେ ଦେଇଦେମା ଦହି। ଆପଣମାନେ ଗ୍ୟାସ୍କେ ବନ୍ଦ କରିକିନା ବି ଦେଇପାରବେ, ନହେଲେ ଗ୍ୟାସ୍କେ ପୁରା ସ୍ଲିମ୍ କରିକିନା ଦେଇପାରବେ। ମୁଇଁ ଏଇଟା ଦହିକେ ଦେଇଦେଲି, ତାପରେ ଆମେ ଏଇଟା ଭଲସେ ମିକ୍ସ କରିଦେମା। ଆଉ ଟିକେ ଖଟା ମିଠା ଲାଗି ମୁଇଁ ପକେଇଦେମି ଟିକେ ଚାଟ୍ ମସଲା। ଆପଣମାନେ ଦେଖିପାରୁଥିବେ, ପୁରା ମସଲା ଭଲସେ ହେଇସାରିଲାନ, ମସଲାରେ ତେଲ୍ ବି ବାହାରି ସାରିଲାନ। ତାପରେ ଆଖିରେ ଆମେ ଏନୁ ଆଲୁ ଆଉ ଭେଣିକେ ପକେଇଦେମା ସବୁ। ଆଉ ତାପରେ ଆଖିରେ ଆମେ ଏଇଟା ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ମୁଇଁ ଏନ୍ତା ହିଁ ମସଲା ଦହି ଭେଣ୍ଡି ତରକାରୀ ବନେଇଥିଲି। ଆଉ ଯଦି ଆପଣଙ୍କୁ ରେସିପିଟା ଭଲ୍ ଲାଗଲା ତ ଜରୁର ଟ୍ରାଏ କରୁନ୍, ଆଉ ଆପଣଙ୍କର ମତାମତ ଦେବେ, ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ। ଆଉ ଇ ରେସିପି ବନଉନ୍, କେନ୍ତା ଲାଗଲା କେନ୍ତା ନାଇଁ ଜରୁର ବତାବେ। ଏନୁ ଯଦି ଆପଣମାନେ ଗ୍ରେଭି ବି ଦରକାର ତ ଆପଣମାନେ ଗ୍ରେଭି ଖାଇପାରବେ, ଯଦି ପାନି ଦେଇପାରବେ, ଟିକେ ଝୋଲ୍ ଟାଇପ୍ର ଯେନ୍ଟା କି ଖାଇପାରବେ, ତ ହେନ୍ତା ହିସାବରେ ବି କରିପାରବେ ଆପଣମାନେ। ମତେ ଟିକେ ପାନି ଦେବାର ଥିଲା ତ ମୁଇଁ ଏନୁ ପାନି ଟିକେ ଦେଇଦେଲି। ଆଉ ଏଇଟା ଜଷ୍ଟ ମୁଇଁ ଫୁଟବାର୍ ଲାଗି ଛାଡ଼ିଦେଲି। ଆଉ ବେସାରେ ବି ରାନ୍ଧସନ୍ ଏଇଟା, ଲେକିନ୍ ମୁଇଁ ତରକାରୀ ହିସାବରେ ରାନ୍ଧିଥିଲି ଆଉ ଭଲ୍ ବି ଲାଗୁଥିଲା। ଆପଣମାନେ ଜରୁର ଟ୍ରାଏ କରୁନ୍। ଆଉ ଏଇଟା ଜଷ୍ଟ ମୁଇଁ ଟିକେ ଫୁଟବାର୍ ଲାଗି ଛାଡ଼ିଦେମି, ତାପରେ ଯାଇକିରି ମୁଇଁ ଧନିଆ ପତ୍ର ଟିକେ ଦେଇଦେମି। ଆଉ ଏନ୍ତା ହିଁ ବନେଇଥିଲି। ଆଉ କେନ୍ତା ଲାଗଲା କେନ୍ତା ନାଇଁ ଜରୁର ବତାବେ। ଆଉ ଗୁଟେ ଭିଡ଼ିଓ ଆନମି, ଆପଣମାନଙ୍କର ସାଙ୍ଗେ ସେୟାର କରମି, ନୂଆ ରେସିପି ଆନମି। ତାର୍ ଆଗରୁ ଆପଣମାନେ ସବସ୍କ୍ରାଇବ୍ କରିଦେଉଥାନ୍ ଯେ ଜାନିପାରବେ ନୂଆ ନୂଆ ରେସିପି କେତେବେଲେ ଆସ୍ବା କେତେବେଲେ ନାଇଁ। ଫେର୍ ଆଉ ଗୁଟେ ଭିଡ଼ିଓ ଆନମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଆଉ ଗୁଟେ ନୂଆ ଭ୍ଲଗ୍ରେ।